ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ମୋର୍ କବିତା ପଟେଲ, ପଟେଲ ସମ୍ବଲପୁରୀ ବ୍ଲଗରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜକା ବୁଧବାର ହେ, ଆଉ ଇନୁ ବନଉଛେଁ ଦେଖୁନ୍ ମୁଇଁ ସୁଜି ଉପମା। ତ ଇଟା ତେଲ୍ ମାନେ ଦେଇଦେଲି ଆଉ ଇଟା ସୁର୍ଷୋ ଦେଇ ଦେଇଛେଁ ଆଉ ଚନା ଦାଏଲ୍ ଟିକେ ବାଗିର୍ ବିରି ଆଉ ବାଦାମକେ ଦେଇ ଦେଇଛେଁ, ଗୁଟେ କଞ୍ଚା ମିର୍ଚା ଇଟା ଦେଇ ଦେଇଛେଁ ଆଉ ଇଟା ଦେଖୁନ୍ ମାନେ ହେଉଛେ ଇଟା। ଆଉ ତାର୍ ପରେ ଇଟା ପିଆଜ୍, ମିର୍ସିଙ୍ଗା ପତର୍ ଇଟା ସବୁ ଦେଇଦେଲି ଆଉ ଟିକେ ବାଗି ଝୁନଗା କାଟିଥିଲି ଆଉ ଇଟା ପିଆଜ୍ ଆଉ ଝୁନଗା କାଟିକରି ଇଟା ଦେଇଦେଲି, ଟମାଟର୍ ବି ଦେଇଦେଲି, ସବୁ ହେଲା। ତାର୍ ପରେ ଇନୁ ଦେଖୁନ୍ ସୁଜିକେ ଦେଇଦେଲି। ତ ଇଟା ସୁଜିଟା ଆଉ ଟିକେ ଇଟା ମାନେ ଝାରି ଝାରି ହେବା, ଇଟା ଜଷ୍ଟ ଦେଇଥିଲି ତାର୍ ପରର୍ ଭିଡିଓ ଏ। ତାର୍ ପରେ ଇନୁ ଇଟା ତୁଷାରକେ ଟିଫିନ୍ ଦେଲି ସୁଜି ଉପମା। ତୁଷାରର ଡେଡି ଚାହା ଆଉ ସୁଜି ଉପମା ଇଟା ଖାଇକରି ଦୁକାନକେ ଗଲେ ସେମାନେ। ଆଉ ତୁଷାର ତ ଆମର୍ ଦୁକାନ ନିକେ ଅଟୋ ଆଏସି, ଅଟୋ ଥି ବସିକରି ଯାଏସି, 3-4 କିଲୋମିଟର ପଡ଼ିଯାଏସି ତାର୍ ସ୍କୁଲ ଯେନୁ ଅଛେ ହେତ୍କି ଦୂର୍ ତକ୍। ତ ଇନୁ ଅଟୋ ନାଇଁ କରି, ତ ଦୁକାନ ଇନୁ ଅଟୋ କରୁଥିଲେ ଆଉ ବେଶୀ ପଇସା ନେଇଥିତା, ଆଉ ଇନୁ ଜହ ଛୁଆ ନାଇଁ ପଢ଼ବାର୍ ଇନର୍ ବେଲେ ସେଥିଲାଗି ଦୁକାନନୁ ଅଟୋ କରିଛୁଁ। ଆଉ ଦୁକାନକେ ତ ଅଲରେଡ଼ି ଏନ୍ତେ ହି ଯାଉଛନ୍ ତୁଷାରର ଡେଡି ସେନୁ ଖୁଲବାର୍ ଲାଗି, ତ ସେଥିଲାଗି। ତାର୍ ପରେ ଇଟା ଇମାନେ ଦୁହି ଜଣେ ଗଲେ, ଆଉ ଗଲା ପରେ ତେଥର ଇଟା ମୋର୍ ଇନୁ କାମ୍ ଷ୍ଟାର୍ଟ ହେଇଗଲା। ଆଉ ଇଟା ଦେଖୁନ୍ ମାନେ ସବୁ ଆଡ଼କେ ପୁରା ଝାଡ଼ୁ ମାରି ଦେଇଛେଁ। ଆଉ ଠିକ୍ ବତରେ ଯେ ପୁରା ଇଟା ଲାଇନ୍ଟା କଟି ମରିଥିଲା, କେନ୍ତା ଯେ କି ଜିନ୍ଛି। ତ ମୁଇଁ ଡରୁଥିଲି ଆଜ୍ ଲାଇନ୍ ନା ଫେର୍ କେନୁ ଆନାଉନ୍ସ କରିଛନ୍ କି କେନ୍ତା ଗା କହିକରି। ତ ଫେର୍ ତୁଷାରର ଡେଡିକେ ଫୋନ୍ କଲି, ତ ମାନେ ସେମାନେ ଫେର୍ କାହା କାହାକେ ପଚରାଲେ, ନାଇଁ କରି କହିକରି କହେଲେ। ତ କାଲ୍କା ହେଟା ମାନେ ଜାନି ନାଇଁ ପାରଲି ମୁଇଁ। ସକାଲ୍ ବେଲେ ତ ହେଟା ଦୁକାନ୍ ଘାଏ ଯାଇଥିଲି, ତ ଉପର୍ ବେଲେ କେତେବେଲେ ଭାଏଲ୍ ଆନାଉନ୍ସ କରିଥିବା କି କାଣେ ଜାନି ବିଲକୁଲ୍ ନାଇଁ ହେଲା। ତ ଇନୁ ଇଟା ଦେଖୁନ୍, ମାନେ ଝାଡ଼ୁ ଝଡ଼ା ଇଟା ହଲ୍ ନିକେ ଇଟା କରିଦଉଛେଁ। ଆଉ ଇନ୍ତା ବସ୍ତା ବସ୍ତା ଇଟା ସବୁ ଦୁକାନର୍ ସାମାନ୍ ମାନେ ଚାଉଲ୍, ଚଲା, ଆଉ ଏଥି କେନ୍ଥି ସରଫ୍ ଅଛେ, କେନ୍ଥି କାଣା କାର୍ଟୁନ୍ ମାନକେ, ତ ଏନ୍ତେ ଇ ଘର୍ ଥି ଏନ୍ତା ସବୁ ଏକ୍ସଟ୍ରା ସାମାନ୍ ମାନେ ଦୁକାନର୍ ଥିସି ନ, ଯେନ୍ଟା ୟୁଜ୍ ମାନେ କମ୍ ହେସି କି ସଏଲେ ଦୁକାନ୍କେ ଫିର୍ ତାର୍ ପରେ ନେଇକରି ଯାଏସନ୍। ଆଉ ଇନୁ ଗୁଟେ ସ୍କୁଟିକେ ବି ରଖ୍ସି ମୋର୍ଟା, ଆଉ ତୁଷାର୍ ସାଇକେଲଟା ଥିସି। କାଏଁଜର୍ କି ବାହାରେ ରଖି ରଖି ଖରାରେ ଫେର୍ ଇଏ ହେଇଯିବା, କଲର୍ ଫେଡ୍ ହେଇଯିବା, ସେଥିର୍ଲାଗି। ଆଉ ଇ ଘରଟା ଏନ୍ତେ ହି ସାମାନ୍ ପତର୍ ସବୁଥି ଭରି ଯାଇଥିସି ନ। ତାର୍ ପରେ ଇନୁ ଦେଖୁନ୍ ଇଟା ସବୁଆଡ଼େ ଝାଡ଼ୁ ଝୁଡ଼ା କରିଦଉଛେଁ, ତ ଇଟା ବାହାରକେ ଆନି ପକାଲି ନ। ପିଆଜ୍ ଇଟା ଦେଖୁନ୍ ଫେର୍ ଆନିଛନ୍ ଇଟା ତିନ୍ଟା। ଆଉ ଏଟା ଅଧା ଛାଁଟି କରି ନିହେ ସାରେ, ଆଉ ଏଟା ଫେର୍ ଆନି ପକେଇଛନ୍। ଆଉ ପିଆଜ୍ ରେଟ୍ ପରେ କେତନି କେତେ ଫେର୍ ବଢ଼ିଗଲାନ। ଆଉ ଏଟା हमर ଆଡ଼େ ତ 60 ବିକ୍ରି ହଉଛେ, ଆପଣଙ୍କର ଆଡ଼େ କେତେ ବିକ୍ରି ହଉଛେ କମେଣ୍ଟ କରି କରି ବତାବେ। ମଝିରେ ଦିନାଦୁ କମିଥିଲା, ଆଉ ଫେର୍ ଇଟା ରେଟ୍ଟା ବଢ଼ି ଯାଇଛେ। ତ ଇନୁ ଦେଖୁନ୍ ଇଟା ମାନେ ଇଏ ଯେତେ କଚରା ମାନକେ ଇଟା ଏଥି ଉଠେଇ ଦଉଛେଁ ଆଉ ଫିକି ଫିକା ଦେମି ଇଟାକେ ସବୁ କଚରା ମାନକେ। ଆଉ ଇନୁ ଖଟ୍ ଗୁଟେ ଏକ୍ସଟ୍ରା ଇଟା ଏନ୍ତା ଥିସି ନ, କେତେବେଲେ ବାହାରେ ଇଟା ବସି ବସା ହେସି ହେଥିର୍ ଲାଗି। ତାର୍ ପରେ ଇନୁ ପୋଛାକେ ଆନି ପକାଲି ଆଉ ଇନୁ ଫିନାଇଲ୍ ଟିକେ ଦେଇକରି ମାନେ ପୋଛା ଲଗେଇ ଦଉଛେଁ ସବୁ ଆଡ଼କେ, ପୁରା ତଲ୍ ତଲା ସବୁ ଆଡ଼କେ। ତ ଏତ୍କି କାମ୍ କରୁନ୍ କରୁନ୍ ତ ପୁରା ପାହି ଯାଏସି ରେ ବୁଆ। ଆଉ ଇଟା ଆମର୍ ନିନି ଗରମ୍ ଲାଗି ଉଠି ଗଲାନ, ଆଉ ଇଟା କାଣା କାଣା ତାକେ କହୁଥିଲି, ଆଉ ଉଠ୍ ଗାଧି ଯିମା କହିକରି ଏଟା କହୁଥିଲି, ତ ସେଟା ନିସ୍ତଉଥାଏ ନ। ଆଉ ଏକା ସାଙ୍ଗେ ତାକେ ବି ଗୁଧେଇ ଗୁଧା ଦେମି, ଆଉ ପଛେ ଶୁଇଲେ ଶୁଇବା ନ। ଆଉ ଲାଇନ୍ଟା କଟିଗଲାନ, ପଙ୍ଖା ଟିକେ ନାଇଁ ହେଲେ କାହିଁ ଶୁଇତା ଯେ, ଉଠି ଯାଏସି ପୁରା। ନି କହୁନ, ଦିନେ ଥି ଏନ୍ତା ଗରମ୍, ଖରା ମାସେ ତ ପୁରା ପାଞ୍ଚ ଥର୍ ଛଅ ଥର୍ ଗାଧେଇ। ଆଉ ଏଛେନ୍ ବି ପୁରା ଦୁଇ ଥର୍ ଗାଧଉଛେ ବାଗିରା, ଦୁଇ ଥର୍ ନୁ ତିନ୍ ଥର୍ ବି। ଆଉ ତାର୍ ପରେ ଇଟା ଦେଖୁନ୍, ପୁଛା ପୁଛି ବି ମୋର୍ ହେଇ ହାଏ ବାଏ କହେଲାନ ଆମର୍ ଲାଡୋ ଇଟା। ଆଉ ନାସ୍ତା ପତର୍ ଇଟା ସବୁ କାମ୍ ସଇଲାନ। ଆଉ ଇଣ୍ଡକ୍ସନ୍ ଚୁହ୍ଲା ଥି ଭାତ୍ କେ ବସେଇ ଦେଇଛେଁ। ଆଉ ଆମର୍ ଘରକେ ଆଜକା କୁନୁଆ ଆଉଛନ୍, ତ ମୁଇଁ ଯାଉଛେଁ ଇଟା ଝୁରି ଘିନି। ତ ଯାଉଛେଁ, ଇଟା ହେଲମେଟ୍ କେ ଲଗେଇ ଦେଇଛେଁ, କାଁଜର୍ କି ଫେର୍ ପୁଲିସ୍ ମାନେ ହେନୁ ହେଲମେଟ୍ ନି ଲଗେଇଥିଲେ 1000 ଟଙ୍କା ଏଛେନ୍ ଫାଇନ୍ କରିଦେବେ, ତ ତାର୍ନୁ ବେଟର୍ ଲଗେଇ ଦେବାଟା ହିଁ ଠିକ୍ ହେ। ତ ଯାଏସୁଁ ଆମେ ଝୁରି ଘିନି କରି ଆମୁ। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, କିଏ କୁନୁଆ ଆଉଛନ୍ ଆଉ ମାନେ ଝୁରି ମୁଇଁ କେନ୍ତା ରାନ୍ଧମିଟା ଦେଖବେ। ତ ଫେର୍ ଦେଖା ହେମା, ଆଏସୁଁ ଆଉ ବାଏ କହ ଘାଏ। ହାଏ। ବାଏ। ବାଏ। ବାଏ ବାଏ କହେଲାନ ଆମର୍ ଲାଡୁ, ଆମେ ଆଉଛୁଁ। ତ ଇଟା ଆମେ ଝୁରି ଘିନି ଯାଇଥିଲୁ। ତ ଇଟା ଦେଖୁନ୍, ଇଟା ଲକ୍ଷ୍ମୀ ଡୁଙ୍ଗରି ଛକ୍ ନୁ ଇନୁ ବସାସନ୍ ଝୁରି ମାନେ, ତ ହେନକେ ଯାଇଥିଲୁ। ଆଉ ଆମର୍ ଘରୁ ପୁରା ପାଖେ ଆଏ। ତ ଇଟା ଦେଖୁନ୍, ଇଟା ଲାଡୁ ଆମର୍ କେନ୍ତା ଦେଖୁଛେ, ଆଉ ଇଟା ଚାବ୍ବା କହୁଛେ, ଫିସା କହୁଛେ। ଆଉ ଇମାନେ ଆମର୍ ତୁଷାର ଡେଡିର ଚିହ୍ନାର୍ ଆନ୍, ତ ମତେ ଦେଖଲେ କି ପୁରା ମାନେ କେତେ ନେବ କହିକରି ଇଟା ଭରି ଦେସନ୍ ତୁରନ୍ତ। ଆଉ ଭିଡ଼୍ ଥିଲେ କି ଜାଣେ ଥିଲେ ବି। ତ ଇନୁ କେତେ ବସିଛନ୍ ଦେଖୁନ୍। ତ ଏଟା ନେଇକରି ତାର୍ ପରେ ଆଇଲୁ ଆମେ ଝୁରି। ଆଉ ଇନୁ ଦେଖୁନ୍, ଇଟା କପଡ଼ା ମାନକେ ଯେତେ ଶୁଖେଇ ଦଉଛେଁ ଆଉ ଶୁଖେଇ ଶୁଖା କରି ନାଇଁ ଯାଇଥିନ, କାଚି ଦେଇଥିଲି। କାଁଜର୍ କି ଇଟା ମାନେ ଶୁଖେଇ କରି ଯଦି ଯାଇଥିତି ବେଲେ ଲେଟ୍ ହେଇଥିତା, ଆଉ ଭାଏଲ୍ ସିଆଡ଼େ ଝୁରି ସରି ଯାଇଥିତା ବେଲେ ଯେନ୍ କୁନୁଆ ଆଉଛନ୍ ସେମାନଙ୍କୁ ଫିର୍ କାଣେ ରାନ୍ଧି କରି ଦେଇଥିତି, ଆଉ ସାଦା ତୁନ୍ ଶାଗ୍ ଏନ୍ତା ରାନ୍ଧି କରି ଦେଲେ ତ ଭଲ୍ ନି ଲାଗେ, ସେଥିର୍ ଲାଗି। ତ ଇଟା ମାନେ ସବୁ କପଡ଼ା ଲତାକେ ଦେଖୁନ୍, ପୁରା ଟୋଟାଲ୍ ଶୁଖେଇ ଦେଲି। ଆଉ ତାର୍ ପରେ ଆମର୍ ଇଆଡ଼େ ପାଏନ୍ ଦିନେ ଛଡ଼ା ଦିନେ ଆଉଛେ, କାଁ ହେଲା ଯେ କି ଜାନେ, ମାନେ କେନ ପରେ ପାଇପ୍ ଫାଟି ଯାଇଛେ, ଏଟାକେ ଖୋଜୁଛନ୍, ପାଏବାର୍ ନାଇଁ, ତ ସେଥିର୍ ଲାଗି ଏଟା ଦିନେ ଛଡ଼ା ଦିନେ ଆଉଛେ। ତ ଇନ ଝୁରିକେ ଯେନ୍ ଆନିଥିଲି ଇଟା ନେଇ ଯାଉଛେଁ ଘରକେ, ଆଉ ଏଛେନ୍ ଏଟାକେ ମାନେ ଧୁଇ ଧୁଆ କରି ନୁନ୍ ହଲ୍ଦି ଦେଇ ଦେଇଥିମି। ତ ଇନୁ ଭାତ୍କେ ମୁଇଁ ପୁରା ବସେଇ ଦେଇଥିଲି ଆଉ ଯାଇଥିଲି, ତ ଫେର୍ କେନ୍ତା ହେବା କହିକରି ଡରୁଥିଲି ବି। ଆଉ ଏନ୍ତେ ତ ପଲେଇ ଆଇଲୁ 10 ମିନିଟ୍ରେ, ଆଉ ଇଟା ଆସବାର୍ ତକ୍ ମସ୍ତ ପୁରା ଫୁଟୁଥିଲା, କିଛି ନାଇଁ ହେଇଥାଇ। ଆଉ ଭାଏଲ୍ ଲାଇନ୍ ଲନା ପଲେଇ ଯିବା କହିକରି ସେଥିର୍ ଚିନ୍ତା ନାଇଁ ହେଲା, କିଛି ନାଇଁ। ଆଉ ତାର୍ ପରେ ଇଟା ଦେଖୁନ୍, ଝୁରି ଇଟା କେଜେ ଆନିଛେଁ ମୁଇଁ, କେଜେକେ ଇଟା କାଟ୍ଲା ତ 200 ଟଙ୍କା। ଆଉ ଏଟା ମାନେ ପୁରା କାଟି କଟା କରି କେଜେ ଅଛେ। ଆଉ ତାର୍ ପରେ ଏଟା ଟିକେ ବାଗି ତାର୍ ଇଏ ବାହାରିଛେ, ଆଉ ତାର୍ ମାନେ ଏଟାକେ କାଁ କହେସନ୍, ବିହନ୍ ଝୁରିର। ଏଟା ତାର୍ ପରେ ଏଟା ବେସନ୍ ଦେଇକରି ହେଟା ବି ବନେଇଦେମି। ତ ସବୁକେ ଏଛେନ୍ ପୁରା ଧୁଇ ଧୁଆ ଦେମି। ଆଉ ଏଥି ନୁନ୍ ହଲ୍ଦି। ତ ଦେଖୁନ୍, ଏଟା ପୁରା ଧୁଇ ଦେଲିନ, ଏଟା ପୁରା ଧୁଇ କରି ନେଇଗଲି ଆଉ ହଲ୍ଦି ଦେଇଦେଲି। ଆଉ ଇନୁ ଟିକେ ଝୁରିଥି ପୁରା ବନେ ଟିକେ ହଲ୍ଦି ଲାଗ୍ସି, ଏକଦମ୍ କମ୍ ହଲ୍ଦି ଦେଲେ ନା ନାଇଁ ଇଏ ଲାଗେନ। ଆଉ ତାର୍ ପରେ ଇନୁ ନୁନ୍ ଦେଇଦେଲି। ଆଉ ଇଟା ରୋହି ମାଛ୍ କହେସନ୍। ଆଉ ଭଲ୍ ଲାଗ୍ସି ଇ ମାଛ୍। ସବୁବେଲେ ମୁଇଁ ବଡ଼୍ ମାଛ୍ ଆନ୍ଲେ ଇଟା ହିଁ ଆନ୍ସି। ତୁଷାରର ଡେଡି ପଛେ ଚିହ୍ନି ନାଇଁ ଜାନନ୍ ଝୁରି, ଆଉ ଯେନ୍ ତେନ୍ଟା ଆନି ପକାସନ୍। ମାଛ୍ ହେଲେ ହେଲା, ସେମାନେ ହେନ୍ତା ଚିହ୍ନି ଚିହ୍ନା ଜାନନ୍ ନାଇଁ। ତାର୍ ପରେ ଇନୁ ଟିକେ ବାଗି ନାଇଁ ଲଟ୍କିବା କହିକରି ନିମ୍ବୁ ରସ୍ ଦେଇଦେଲି। ଆଉ ମାନେ ଭଲ୍ ଲାଗ୍ସି ହେନ୍ତା ଟିକେ ଲେମ୍ବୁ ରସ୍ ଦେଲେ, ବେଶୀ ତ ନାଇଁ, ଟିକେ ବାଗି। ତାର୍ ପରେ ଇଟା ଦେଇକରି ସବୁକେ ଏଛେନ୍ ଟିକେ ସାନି ସୁନା କରି ଥୁଇ ଦେଇଥିମି। ଭାତ୍ ଟା ମୋର୍ ମାନେ ହୁଏ ନି ହେ, ତ ଭାତ୍ ହେଲେ ତାର୍ ପରେ ଭାଜ୍ମି। ତ ଇନୁ ମସଲାକେ ବାଟି ଦେଇଥିମି କହେଲି। ଆଉ ଦେଖୁନ୍, ଇଟା ଜିରା ଟିକେ, ଦାଲଚିନି, ଗୋଟ୍ ମରିଚ୍, ବଡ଼୍ ଇଲାଚିଟେ ଆଉ ଛୋଟ୍ ଇଲାଚିଟେ ବି, ଆଉ ପିଆଜ୍ ଖଣ୍ଡେନ, ଆଉ ଲେସୁନ୍ ଆଉ ଅଦା କରି ନେଇଯାଇଛେଁ, ଦୁଇ ଚାର୍ ଦାନା ଧନିଆ କରି, ଆଉ ଇଟାକେ ପୁରା ଭଲ୍ କରି ଏଛେନ୍ ପୁରା ଚିକନ୍ କରି ବାଟିଦେମି। ତ ଇନୁ ଦେଖୁନ୍, ଇଟା ଭାତ୍ ଭତିକେ ଗାଲି କରି ସାରି ଦେଇଥିଲି ନ, ଆଉ ଦାଏଲ୍ଟା ବି ସିଟି ମରେଇ ଦେଇଥିଲି ନ, ଇଟା ଗୁଟେ ସିଟି। ଆଉ ତାର୍ ପରେ ଇଟା ହିଆଡ଼ୁ ଧୁକା ମାରୁଛେ ଯେ ଖିଡ଼କି ଆଡ଼ୁ, ଦେଖୁନ୍, ପୁରା କେତେ ସବୁଆଡ଼େ କୁହଲା ଇଏ ହେଇଗଲାନ। ପବନ୍ ସବୁବେଲେ ହେନ୍ତା ଇଆଡ଼ୁ ଆଉଥିସି ନ। ତ ତାର୍ ପରେ ଇଟା ତାୱାଟା ତପଲା କି ଇଥି ଇଟା ଚାପେଇ ଦେଇ ଦେଇଛେଁ, ଭାଜି ହଉଥିବା କହିକରି। ତ ଟିକେ କମ୍ ଆଞ୍ଚ କରିଛେଁ, ଏକଦମ୍ ବେଶୀ ନାଇଁ କରି। ତ ଇଟା ଇ ତାୱାଟା ଘାଏକେ ତପି ଯାଏସି, ଫେର୍ ପୁଡ଼ି ଯାଇଥିତା। ତ ଇନୁ ମସଲାକେ ବି ମାନେ ଦେଖୁନ୍, ଇଟା ବାଟି କରି ଇଟା ଇଏ କରି ପକାଲି, ଆନି ପକାଲିନ। ଆଉ ପିଆଜଟା କାଟବାର୍ ଅଛି, ତ ପିଆଜ ପିଜିକେ ବି କାଟି କଟା କରି ସବୁ ସଜ୍ ବଜ୍ କରିଦେଇଥିଲେ ଠିକ୍ ଲାଗ୍ବା। ତ ଇନୁ ଇଟା ଏତ୍କି କରୁନ୍ କରୁନ୍ 11 କି କେତେ ବଜି ଯାଇଥିଲାନ କେଁ, 11, 11:30 ଭିତରେ। ତ ଆଜକା ଏବେ ଆମର୍ ଜୁଏଁ କୁନୁଆ ଆଉ ଇଟା ମାନେ ରନ୍ଧୁଛେଁ ମୁଇଁ ଝୁରି। ତ ଇଲେକ୍ଟ୍ରି ଡିପାର୍ଟମେଣ୍ଟରେ ସେମାନେ ଚାକିରି କରସନ୍, ତ ସମ୍ବଲପୁରରେ ତାକର୍ ଅଫିସିଆଲ୍ କିଛି ମାନେ କାମ୍ ଥିଲା, ପ୍ରମୋସନ୍ ହେଉଛେ ତାକର୍, ସେଥିଲାଗି ଆଇଥିଲେ ସେମାନେ ସମ୍ବଲପୁରକେ ତାକର୍ ସାଙ୍ଗ ଗୁଟେ ସାଙ୍ଗେ ବରଗଡ଼ର। ତ ଏଟା ଆଇକରି ଇନ ଖାଇ ପିଇ କରି ଯିବେ। ତ ସେଥିଲାଗି ଆମର୍ ଜୁଏଁ ଆନ୍, ବଡ଼୍ ଜୁଏଁ ଆଉଛନ୍ ଟା। ତ ଇନୁ ଦେଖୁନ୍, ଇଟା ମାନେ ପିଆଜ୍ ମାନେ ଯେତେ ଇଟା ଚାର୍ ପାଞ୍ଚଟା ପିଆଜ୍ ନେଇଗଲି ଆଉ ଇଟା କାଟି ଦଉଛେଁ ଆଉ ଚପର୍ ଥି ଇଟା ଚପ୍ କରିଦେମି। ତ କାଣା କି ଇଥିର୍ ପିଆଜଟା ଟିକେ ବାଗି ଝୁନଗା ଥି ବି ଦେମି, ଝୁନଗା ଆଲୁ ଭଜା କର୍ମି ତ ସେଥି। ଆଉ ଇଟା ମାନେ ଇଥି ଯେନ୍ ତାର୍ ମାଛର ବିହନ୍ ଯେନ୍ ବାହାରିଛେ, ତ ସେଥି ବି ଟିକେ ବାଗି ଦେମି। ଆଉ ଇଟା ଝୁରି ଥି ଦେମି, ତ ତିନ୍ହି ଥି କାମ୍ ଆସିଯିବା, ହେଥିର୍ଲାଗି ଚାପେ ଥି ଉଚଲେଇ କରି, ଚାପେ ଥି ଇଟା ଇଏ କରିଦେମି, ସବୁକେ ଚପର୍ ଥି ଚପ୍ କରିଦେମି। ତ ଇନୁ ଦେଖୁନ୍, ଇଟା ସବୁକେ ଧୁଇ ଧୁଆ କରି ନେଇଗଲି। ଆଉ ଇଟା ଫୋନ୍ ମୋର୍ ନାନୀ ମାନେ ଦୁଇଟା ନାନୀ ମୋର୍ ବଡ଼୍ ବଡ଼୍ ଦୁହି ନାନୀ ଇଟା ଫୋନ୍ କରିଥିଲେ, ତ କନଫରେନ୍ସ କରିଥିଲି। ତ ଇଟା ସେମାନେ ତିନି ଜଣେ ଆମେ ଇଟା କଥା ଲାଗୁଥାଉଁ ଇଟା। ତ ତୋର୍ ଜୁଏଁ ଯାଉଛେ, ଭଲ୍ କରି କୁନୁଆ ମାନ କହିକରି ସେମାନେ ଇଟା କହୁଥାନ୍ ନ, ଆଉ ଏନ୍ତା କଥାବାର୍ତ୍ତା ଲାଗୁଥାଉଁ। ତାର୍ ପରେ ଇଟା ଦେଖୁନ୍, ପିଆଜ୍ ମାନକେ ଇଟା ଖଣ୍ଡ ଖଣ୍ଡ ଟିକେ କରିଦଉଛେଁ, ନାହେଲେ ପୁରା ବଡ଼ ବଡ଼ ଖଣ୍ଡ ଦେଲେ ପୁରା ସେ ଚପର୍ ତାର୍ ରସିଟା ମତେ ଛିଡ଼ି ଯିବା ଲେଖେଁ ଲାଗୁଥିସି ନ। ତ ଟିକେ ଏନ୍ତା କରିଦେଲେ ଘାଏକେ ପୁରା ଇଏ ହେଇଯାଏସି, ବେଶୀ କିଛି ନାଇଁ, 2 ମିନିଟ୍ ଲାଗ୍ସି। ତ ଇନୁ ଦେଖୁନ୍, ଇଟା ପୁରା ହେଇଗଲା ମୋର୍। ତ ଇନକେ ଟିକେ ସଫାସଫି କରିଦଉଛେଁ ଆଉ ଇଟା ଏଛେନ୍କା ଭାଜି ଦଉଛେଁ। ତ ଦୁଇ ଥର୍ ଇଟା ହେଲାନ, ଦେଖୁନ୍, ଦୁଇ ଥର୍ ଦୁଇ ଘନା ଭାଜି କରି ଇଟା ଉଲଚି ଦେଲିନ। ତାର୍ ପରେ ଇଟା ଇଥି ଦେଖୁନ୍, ସାନି ସନା କରି ଥୁଇ ଦେଇଥିମି ପହେଲା ଇଟା ବେସନ୍ ଆଉ ଇଟା ପିଆଜ୍ ସବୁକେ। ତ ଇଟା ଲାଷ୍ଟ ଭାଜୁଛେଁ। ତ ଇଟା ତାର୍ ପରେ ହେଇସାରଲେ ଯେନ୍ ଇଟା ସାନିଥିମି ତାର୍ ମାଛର ବିହନ୍କେ, ତ ସେଟାକେ ଫେର୍ ଇଥି ଦେଇଦେମି, ତ ସେଥିର୍ ଲାଗି। ତ ଇନୁ ମୁଇଁ ଏଛେନ୍କା ଇଟା ପହେଲା ଥରେ ନ ଇଟା ମାନେ ଲାଲ୍ ହେଇଛେ, ତ ଇଟା ଉଲ୍ଟେଇ ଦେସି। ତାର୍ ପରେ ଇନୁ ଇଟା ବେସନ୍ ଇଥି ଦେଇଦେମି, ଆଉ ଇଟା ମାନେ ପିଆଜ୍ ଟିକେ ଆଉ ହେନ୍ତା କରି ସାନି ସନା ଦେଇଥିଲି ନ। ତାର୍ ପରେ ଇଟା ଦେଖୁନ୍, ଇଟା ସବୁ ଇଟା ମାନେ ଏତ୍କି ଝୁରି ଇଟା ଭାଜି କରି ଉଲ୍ଚି ଦେଲିନ। ଇଟା ଝୁନଗା ଆଲୁ ବି କାଟିଦେଲିନ, ଟମାଟର୍ ବି କାଟିଦେଲିନ, ଟମାଟର୍ ଖଟା ବନାମି। ତ ଇନୁ ଦେଖୁନ୍, ଇଟା ମାନେ ମସଲାକେ ଇଆଡ଼େ ଭାଜୁଛେଁ ମାଛର। ତ ସେଥି ସୁର୍ଷୋ ତେଲ୍ ଦେଇଛେଁ ଆଉ ତେଜ୍ ପତର୍ ଦେଇକରି ପିଆଜ୍ ଦେଲି। ପିଆଜ୍ଟା ଟିକେ ଲାଲ୍ ହେଲା, ତାର୍ ପରେ ଯେନ୍ ବାଟିଥିଲି ମସଲାକେ ଦେଇଦେଲି ଆଉ ଟିକେ ଏଟା ଏଛେନ୍ ହେଲା। ତାର୍ ପରେ ହଲ୍ଦି ଦେଇଦେଲି, କାଶ୍ମୀରୀ କଲର୍ ମିର୍ଚା ଆଉ ଟିକେ ବାଗିର୍ ଗରମ ମସଲା ଦେଇଦେଇଛେଁ ଆଉ ଇଟା ମାନେ ଟମାଟର୍ ବି ଟିକେ ଦେଇଦେଇଛେଁ, ନୁନ୍ ବି ଟିକେ ଦେଇଦେଇଛେଁ ଆଉ ଟିକେ ଏଛେନ୍ ମସଲାକେ ଭଲ୍ କରି ମାନେ ଭାଜି ହେବାର୍ ତକ୍ ଛାଡ଼ି ଦେଇଥିମି। ତ ନାଇଁ ଲଟ୍କିବା କହିକରି ଇଥି ଟିକେ ବାଗିର୍ ହେଟା ପାଏନ୍କେ ମାନେ ଦେଇଦେମି ଇଥି ଆଉ ମସଲାଥି। ତାର୍ ପରେ ଇଆଡ଼େ ଗୁଟେ କଢ଼େଇଥି ଏଟା ଟମାଟର୍ ଖଟାକେ ମାନେ ଇଏ କରିଦେମି, ତ ଜଲ୍ଦି ହେବା। ଇଚେଥି ଚୁହ୍ଲାଥି ରାନ୍ଧିଥିଲେ ନ, ଇଣ୍ଡକ୍ସନ୍ ଚୁହ୍ଲାଥି ପୁରା 2 ବଜିଥିତା, ହେଥିର୍ ଲାଗି ଦୁହି ଆଡ଼କେ ଇଏ କରିଦଉଛେଁ। ଆଉ ଟମାଟର୍ ଖଟାଟା ହେଇସାରଲେ ତାର୍ ପରେ ଫେର୍ ଝୁନଗା ଆଲୁକେ ଏଟା ଭଜା ଇଏ କର୍ମି, ଭାଜ୍ମି। ତ ଇନ କଞ୍ଚା ମିର୍ଚା ଟିକେ ଫ୍ରିଜ୍ ନିକେ ଏଟା ବାହାର୍ କରି ଯାଇଥିଲି। ତ ଟମାଟର୍ ଖଟାଥି ଟିକେ କଞ୍ଚା ମିର୍ଚା ଚାର୍ ପାଞ୍ଚଟା ନାଇଁ ଦେଲେ ଭଲ୍ ନାଇଁ ଲାଗେ। ଆଉ ଠିକ୍ ବତରେ ଯେ ଧନିଆ ପତର୍ ସରି ଯାଇଥାଏ, ତ ଧନିଆ ପତର୍ ଟିକେ ଖଟାଥି ଦେଲେ ନା ବହୁତ୍ ବଢ଼ିଆ ଲାଗ୍ସି। ତ କେନୁ ଏଛେନ୍ ଯାଇକରି ଫେର୍ ଧନିଆ ପତର୍ ଆନବ, ତ ନାଇଁ ହେଲେ ବି ଚଲ୍ବା, କିଛି ନାଇଁ ହୁଏ। ତ ଏନୁ ଇଟା ଦେଖୁନ୍, ତେଲ୍ ସୁର୍ଷୋ ଦେଇଦେଲି, କଞ୍ଚା ମିର୍ଚା ଦେଇକରି ଏଟା ଟମାଟର୍କେ ଦେଇଦେଲି ଆଉ ଏଟା ମାନେ ଇଏ ବସେଇଦେଲି ଏଟା ଟମାଟର୍ ଖଟାକେ। ତ ଇନୁ ଦେଖୁନ୍, ଇଟା ଝୁରିର ମସଲାଟା ଇଟା ମୋର୍ ହେଲାନ, ଆଉ ଇନୁ ମିଟ୍ ମସଲା ଟିକେ ଦେଇ ଦଉଛେଁ। ଆଉ ମିଟ୍ ମସଲା ଟିକେ ଦେଲେ ନା ପୁରା ବହୁତ୍ ବଢ଼ିଆ ଲାଗ୍ସି। ତାର୍ ପରେ ଏଥି ଟିକେ ବାଗିର୍ ଇଟା ବେଶୀ ନାଇଁ ଲଟ୍କିବା କହିକରି ମସଲାଟା ଟିକେ ବାଗିର୍ ପାଏନ୍ ଦେଇଦେଲି। ଆଉ ଟିକେ ଭଲ୍ କରି ଇଟା ହେବାର୍ ଲାଗି, ଇଟା ମସଲାଟା ମାନେ ଭାଜି ହେବାର୍ ଲାଗି ଏନ୍ତା ଛାଡ଼ି ଦେଇଥିମି। ତ ଇନୁ ମସଲାଟା ମୋର୍ ରେଡି ହେଲା। ତାର୍ ପରେ ସବୁ ଝୁରି ମାନକେ ଇଟା ଦେଇଦେଲି। ତ ଇଟା ଫୁଟୁଛେ ଦେଖୁନ୍, ଇଟା ସବୁ ଝୁରି ମାନେ ଇଟା, ତ ଇଟା ଆଉ ଟିକେ ଫୁଟାମି ଏନ୍ତା 5-10 ମିନିଟ୍, ତାର୍ ପରେ ଯାଇକରି ଇଟା ହେବା। ଆଉ ଇଟା ଇଆଡ଼େ ଦେଖୁନ୍, ଚୁହ୍ଲାକେ ଇଆଡ଼େ ଚେଞ୍ଜ କରିଦେଲି, ଗ୍ୟାସ୍ ଚୁହ୍ଲାରେ ଇନକେ ଆନି ପକାଲି ଝୁରିକେ, ଆଉ ଇଣ୍ଡକ୍ସନ୍ ଚୁହ୍ଲାଥି ଇଟା ବସେଇ ଦେଇଛେଁ ଟମାଟର୍କେ। ତ ଏଟା ତପୁଥିବା କହିକରି ଡରେ ଡରେ ଚିଉଥିଲି। ତ ଗୁଟେ ପିସ୍ ଏଟା ମୋର୍ ଲାଡୁ ଲାଗି ରଖିଦେଇଥିଲି ନ, ମାନେ ଦୁଇଟା ପିସ୍ ରଖିଥିଲି, ତ ଭୁଲେ ଭୁଲେ ସେ କଢ଼େଇ ଥିନ ଦେଇ ଦେଇଥିଲି, ତ ଫେର୍ ଅଲଗେଇ କରି ହେଟା ଗୁଟେ ଆଉ ବାହାର୍ କରିଦେଲି। ତ ଇନୁ ଦେଖୁନ୍, ଏଟା ଟମାଟର୍ ଖଟା ହେଲା, ତାର୍ ପରେ ଏଟା ଝୁନଗା ଆଲୁକେ ବି ମାନେ ଭାଜି ଦଉଛେଁ। ତ ଇନୁ ପିଆଜ୍ ଦେଇଦେଲି, ଆଉ ଟିକେ ଜିରା ସୁର୍ଷୋ ଦେଇଥିଲି, ଆଉ ପିଆଜ୍ ଦେଇକରି ଏଟା ଝୁନଗା ଆଲୁକେ ଭଜା ବସେଇଦେଲି। ଆଉ ଇନୁ ଝୁରି ବି ମୋର୍ ହେଇଗଲାନ ରେଡି। ତ କେତେ ମସ୍ତ ପୁରା ସେଣ୍ଟ ଦଉଥିଲା, ଘର୍ ଯାକିର୍ ପୁରା ମଙ୍ଗ ମଙ୍ଗେଇ ଯାଉଥିଲା। ତାର୍ ତ ସେଣ୍ଟ ଥି ପୁରା ପେଟ୍ ଭରି ଯିବା ଯେନ୍ତା ପୁରା ମସ୍ତ ମହକୁଥିଲା। ଆଉ ଝୁନଗା ଆଲୁ ଭଜା ବି ଦେଖୁନ୍, କେତେ ପୁରା ମସ୍ତ ଏକଦମ୍ ଦିଖୁଛେ ସୁନ୍ଦର୍, ଆଉ ତାଜା ପୁରା ଝୁନଗା ଥିଲା। ଏନ୍ତା ଭାଜଲେ ନା ବହୁତ୍ ବଢ଼ିଆ ଲାଗ୍ସି। ତାର୍ ପରେ ଇନୁ ପାପଡ଼ ଗୁଡ଼ା ଛାନି ଦଉଛେଁ ଏଇଟା। କୁନୁଆ ଏବେ ଆଉ ପାପଡ଼ ଟିକେ ଖାଇବାର୍ ଲାଗି ନା ଦେବ ତ କାଏଁ ଇଏ। ତ ହେଥିର୍ ଲାଗି ଇଟା ଏତ୍କି ବେଲ୍ ତକ୍ ଇଟା ତୁଷାର ଆଉ ତୁଷାର ଡେଡି ଆଇଯାଇଥିଲେ ନ, ତ ସେମାନେ ନା ଆଇଥାଇ ଇଟା। ତ ହେଥିର୍ ଲାଗି ଇଟା ମୁଇଁ ଛାନି ଛୁନାକେ ରେଡି କରିଦେସି କହେଲି। ତ ଲାଡୁ ଇଟା ଗୁଟେ ମୋର୍ ମାଙ୍ଗୁଥାଏ। ତ ଆମର୍ ଜୁଆଇଁ ଇଟା ଆଉଛନ୍ ଦେଖୁନ୍, ତ ଇଟା ହସୁଥିଲେ ଭିଡିଓ ଟିକେ ବନଉଥିଲି ଯେ, ଆଉ ଆଇଲେ ଟିକେ ବସଲେ, ଆଉ ତାରପରେ ଟାଇମ୍ ହେଇଯାଇଥିଲା ନ, ତ ଖାନା ପିନା ଚାଲ ଖ କହେଲି, ଆଉ ଇଟା ବାହାର କରିଦେଇଥିଲି, ଯାହା ରାନ୍ଧିଥିଲି ଝୁରି ଭଜା, ଏଟା ଦାଏଲ୍, ଖଟା ଆଉ ଯେନ୍ ମାଛ ବିହନ୍ର ବନେଇଥିଲି ସବୁ କିଛି। ଆଉ ଏଇଟା ଦେଖୁନ୍, ଆମର୍ ଲାଡୁ ଏଇଟା କଦେଲ୍ ସେଉ ଧରିକରି ଏଇଟା ଇଏ କରୁଛେ ଖାଇବାର୍ ଲାଗି। ତ ଇନୁ ଦେଖୁନ୍, ଏଇଟା ମାନେ ଖାଉଛନ୍ ତିନି ଜଣେ, ତୁଷାରର ଡେଡି। ଆଉ ତାର୍ ପରେ ହ୍ୱାଇଟ୍ କଲର୍ ଯେନ୍ ସାର୍ଟ ପିନ୍ଧିଛନ୍, ହେଟା ବରଗଡ଼ର ଆନ୍, ଆମର୍ ଜୁଏଁର ତାକର୍ ସାଙ୍ଗ୍ ଆନ୍। ତ ଦୁହେଁ ଏଇଟା ସାଙ୍ଗ୍ ହେଇକରି ଆଇଥିଲେ। ତ ଇଲେକ୍ଟ୍ରି ମାନେ ଡିପାର୍ଟମେଣ୍ଟରେ ସେମାନେ ଚାକିରି କରସନ୍ ଭୁକ୍ତାନୁ। ତ ତାକର୍ ଘର୍ ଭୁକ୍ତା ପାଖେ ଅଛେ। ତ ପ୍ରମୋସନ୍ ହେବା ତାକର୍, ତ ଏଇଟା ସମ୍ବଲପୁରକେ ଅଫିସ୍ କାମରେ ତାକର୍ ଆଇଥିଲେ। ତ ଏଇଟା ଖାନା ପିନା ଖାଇକରି ତାର୍ ପରେ ରହେବେ ଟିକେ ଆଉ ବେଲ୍ ଆଉ ଘର୍ ଯିବେ। ତ ଇନୁ ଆମର୍ ଜୁଏଁ କହେଲେ, ଏଇଟା ଆମର୍ ମାନେ ବଡ଼୍ ଜୁଏଁ, ଆମର୍ ମାନେ 2 ନମ୍ବର୍ ନାନୀର ଦୁଇଟା ଝିକେ ବିହା କରି କରି ଦେଲାନ। ତ ଏଇଟା ବଡ଼୍ ନିନିକେ ଆମେ ହାତ୍ ଧରେଇଛୁଁ। ଛୁଆ ବେଲୁ ସେ ମୋର୍ ମା ଘରେ ଥିଲା, ତ ମୋର୍ ସାଙ୍ଗେ ହିଁ ପୁରା ଶୁଏ, ଇଏ କରେ। ଛୋଟ୍ ବେଲୁ ତାକେ ମୁଇଁ ପୁରା ସାଁକଲି ଥିଲି ଆଉ ବଡ଼୍ ହେଇଥିଲା। ଆଉ ଆମର୍ ନିନି ହେଲା ତ 6 ମାସ୍ଟେ ସେ ଆମର୍ ଘରେ ଆଇକରି ବି ଇନୁ ଥିଲା, ସାଁକଲି ଲାଗିଛେ ଆମର୍ ନିନିକେ, ଆଉ ଇନୁ ଥିଲା। ତାର୍ ପରେ ଏଟା ଆମେ ଦୁହି ଲୋକ ହେଟା ଆମେ କହିଦେଇଥିଲେ ନ, ଆମେ ହାତ୍ ଧରାମୁ କହିକରି, ତ ଦୁହେଁ କହିଥିଲୁ କହୁନ୍ ତ। ଆଉ ସେ ବି କହିଥିଲା ହାତ୍ ଧରାବ କହିକରି। ତ ଏଟା ଇ ବର୍ଷ ଏପ୍ରିଲ୍ ମାସେ ବିହା କଲୁଁ ଆଉ ତାକେ, ତ ଏଟା ହାତ୍ ଧରେଇଥିଲୁ। ତ ଆମର୍ ଜୁଏଁ ହେଲା ନା, ତ ଆମକୁ ପୁରା କେତେ ମାନସନ୍ ଦୁହି ଜଣେ। ଆଉ ଇଟା ତାର୍ ପରେ ମୁଇଁ ଖାନା ପିନା କରି ସାଇଲି ଆଉ ଇଟା ମାନେ 2 ଘଣ୍ଟା ରେଷ୍ଟ କଲି ଆଉ ଫେର୍ ଇଟା ବାହାରି ଗଲିନ। ତ ଆଜ୍ କେ ପୁରା କେତେ ଖରା କରି ମରୁଥାଏ ଆଉ ନି କହୁନ। ଆଉ ଘାଏ ରହିଯାଅ କହିଲି ଯେ, ନାଇଁ ରହୁଁ, ଯିବାର୍ କେ ଲେଟ୍ ହେବା, ସେ ଆମ୍ ଗଛ୍ କାଁ କାଁ ଗଛ୍ ମାନେ ଘିନି କରି ନେମି ହେଟା କହୁଥାନ୍। ଆଉ ତାର୍ ପରେ ନାଇଁ ଅଟକିଲେ ଆଉ ଏଟା ଗଲେ। ତ ଏଟା ମାନେ ମୋର୍ ନାନୀର ଏଟା ଦୁହି ଝିକେ, ମୋର୍ ମା ଘର୍ ଭୁକ୍ତା ପାଖେ ଅଛେ, ସେ ଭୁକ୍ତା ପାଖେ ହିଁ ଦୁହି ଝିକେ ତାର୍ ଦେଇଛୁଁ। ତ ଇଟା ବଡ଼୍ ଜୁଏଁ ଆନ୍, ଆଉ ସାନ୍ ଜୁଏଁଟା ବରଗଡ଼ରେ ଚାକିରି କରସନ୍, ସେମାନେ ସ୍ମାର୍ଟ ବଜାରରେ ମାନେ ମ୍ୟାନେଜର୍ ଅଛନ୍। ଆଉ ତାକର୍ ଘର୍ ମାନେ ଦୁହିକର୍ ଭୁକ୍ତା ପାଖେ ହିଁ ଅଛେ। ତ ବରଗଡ଼େ ସାନ୍ ଝି ଆଉ ଜୁଏଁଟା ସେମାନେ ରହେସନ୍। ଆଉ ତାକର୍ ମାନେ ବଡ଼୍ ଜୁଏଁରଟା ସେମାନେ ଘରେ ରହେସନ୍ ଆଉ ଭୁକ୍ତା ପାଖେ ପୁରା ଭୁକ୍ତାନୁ ତାକର୍ ଚାକିରିଟା ଅଛେ, ତ ଘରୁ ସେମାନେ ଇଏ କରସନ୍ ଆନା ଜାନା। ତାର୍ ପରେ ଇଟା ସନ୍ଧ୍ୟା ବେଲର୍ ମାନେ ଭିଡିଓ ଏ ଦେଖୁନ୍, ଯେତେ କପଡ଼ା ଲତା ମାନେ ସବୁ ଥିଲା, ଦୁଇପହରେ, ସକାଲେ କାଚିଥିଲି ଟା, ଇଟା ଚଉତି ଚଉତା କରି ରଖିଦେଇଛେଁ। ଆଉ ଖାନା ପିନା ଥି ତ ଭିଡିଓ ଆଜକା ନି ବନେଇନ। କାଁଜର୍ କି ଆଉ ତ ରନ୍ଧା ବଢ଼ା ନି କରିନ, ଯେତେ ଭାତ୍ ଭତି ଏକ୍ସଟ୍ରା ଟିକେ ରାନ୍ଧି ଦେଇଥିଲି, ସେଟା ମାନେ ଥିଲାନ, ଆଉ କାଁ କହେସନ୍ ଯେ ଭଜା ଭଜି ସବୁ ଥିଲା। ତ ସେଥିର୍ଲାଗି ନନଭେଜ୍ ଯେନ୍ ଦିନ ଖାଇ ଦେଇଥିଲେ ତ ରାତି ତୁଷାରର ଡେଡି ବେଶୀ ଖାଇବାର୍ ମନ୍ ବି ନାଇଁ କରନ୍, ସେଥିର୍ଲାଗି ଆଉ କାଁ ଆଉ ଭିଡିଓ ନାଇଁ ବନେଇନ। ତାର୍ ପରେ ଇଟା ଦେଖୁନ୍, ଯେତେ ଚଉତି ଚଉତା କରି ଇଟା ସବୁକେ ରଖି ରଖା ଦଉଛେଁ। ଆଉ ଛୁଆମାନେ ବି ଆଜକା ନାସ୍ତା ନସ୍ତି ଖାଇଲେ, ମ୍ୟାଗି ବନେଇ ଦେଇଥିଲି। ଆଉ ସବୁକେ ଇଟା ତାର୍ ପରେ ରଖି ରଖା ଦଉଛେଁ କପଡ଼ା ଲତା ମାନକେ। ତ ଆଜିର ଭିଡିଓରେ ଏତ୍କି, ଦେଖା ହେମା ଫେର୍ ନେକ୍ସଟ ଭିଡିଓରେ। ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍, ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଆଜିର ଲାଗି ଏତ୍କି, ଫେର୍ ଦେଖା ହେମା କାଲ୍କା। ଟାଟା, ବାଏ ବାଏ। ତ